ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର ଚ୍ୟାନେଲକେ। ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ବହୁତ ହି ବଢ଼ିଆ ରେସିପି ନେଇକିରି ଆଇଛେ, ଯେନ୍ଟା ଛୁଆନୁ ନେଇକିରି ବଡ଼ ଲୋକକୁ ବି ବହୁତ ହି ପସନ୍ଦ ଆଏସି। ଯେତେବେଲେ ଆମେ ଢାବାକେ ଯାଏସୁଁ, ଆମେ ପହେଲା ମାଗସୁଁ ଦାଲ ତଡ଼କା। ଯେନ୍ତି ରେସିପି ଆଜି ମୁଇଁ ସେମ୍ ଟୁ ସେମ୍ ଆନିକିରି ଆସିଛେ। ଦେଖବାର୍କେ ଯେତେ ସୁନ୍ଦର ଲାଗୁଛେ, ଖାଇବାର୍କେ ତ ଆହୁରି ଭଲ୍ ଲାଗୁଥିଲା। ଥରେ ମୋର୍ ହିସାବରେ ବନେଇ ଦେଖୁନ୍, ବିଲକୁଲ ବି ଆପଣମାନେ ଭୁଲି ଯିବେ ଢାବାର ଖାନା। ଏତ୍କି ବଢ଼ିଆ କରିକି ଦାଲ ଫ୍ରାଏ ବନେଇଥିଲି ଯେ ଥରେ ଯଦି ଆପଣମାନେ ବନାବେ ନାଇଁ କେଁ, ଫେର୍ ଥରେ ଘରେ ବନ ବୋଲିକିରି ଡିମାଣ୍ଡ ସିଓର ଆସ୍ବା। ତ ଚାଲୁନ୍ ବନାମା ଆଜି ଆମର ରେସିପି ଦାଲ ଫ୍ରାଏ। ତ ଦେଖିପାରୁଛନ୍, ମୁଇଁ ମିକ୍ସ ଦାଲ ନେଇଛେ, ମିକ୍ସ ଦାଲ ନେଇଛେ, ମୁଗ୍ ଦାଲ ନେଇଛେ, ରାହାଡ଼ି ଦାଲ ନେଇଛେ, ବିରି ଦାଲ ନେଇଛେ, କଲା ମୁଗ୍ ଦାଲ ନେଇଛେ, ମୁସୁରୀ ଦାଲ ନେଇଛେ। ଆପଣମାନଙ୍କ ପାଖେ ଯଦି ପୁରା ମିକ୍ସ ଦାଲ ଅଛେ, ସେହି ମିକ୍ସ ଦାଲକେ ଆପଣମାନେ ଟିକେ ବାକି ବୁତରେଇ ଦେବେ। ଲେକିନ୍ ମୁଇଁ ଯେନ୍ ଦାଲ ନେଇଛେ, ଏଇଟା ବହୁତ ଜଲ୍ଦି ସିଝି ଯାଏସି। ତ ଦେଖିପାରୁଛନ୍, ଗୁଟେ କପ୍ରେ 1 କପ୍ ନେଇଛେ ମୁଇଁ ଦାଲ, ମିକ୍ସ ଦାଲ ନେଇଛେ। ତ ଏଟାକେ ଦେଖିପାରୁଛନ୍, ଭଲ୍ କରି ଦୁଇ ତିନ୍ ବୁଲ୍ ଧୁଇଦେମା ସଫା କରିକିରି। କାଁ କରି ଏଥିରେ ବହୁତ ହି ମଇଲା ଥିସି, ସେଥିଲାଗି ଏଟାକେ ସଫା କରିକିରି ଆମେ ଧୁଇଦେମା ଦୁଇ ଚାର୍ ବୁଲ୍ ସଫା ପାନିରେ। ଦେଖୁନ୍, ଦାଲକେ ମୁଇଁ ସଫା କରିକିରି ଧୁଇ ଦଉଛେ। ଦେଖୁନ୍, ଦାଲକେ ଦୁଇ ତିନ୍ ବୁଲ୍ ଧୁଇ ସାରିଲା ପରେ ଦାଲଟା ବହୁତ ବଢ଼ିଆ ହେଇଗଲାନ। ଆପଣମାନେ ଯଦି ଚାହିଁବେ, 15-20 ମିନିଟ୍ ଆଗରୁ ବୁତରେଇକିରି ରଖିପାରବେ, ଲେକିନ୍ ମୁଇଁ ବୁତରେଇକିରି ନାଇଁ ରଖିଥି। ମୁଇଁ ଏନ୍ତେ ବି ପ୍ରେସର କୁକରରେ ସିଟି ମରି ଦେସି, ସେଟା ବହୁତ ଜଲ୍ଦି ସିଝି ଯାଏସି। ଦେଖୁନ୍, ପ୍ରେସର କୁକର ନେଇ ଯାଉଛେ। ଯେତ୍କି ମୁଇଁ ଦାଲ ନେଇଥିଲି, ତାର୍ ଚାର୍ ଗୁଣ୍ ପାଏନ୍ ନଉଛେ। 1 କପ୍ ମୁଇଁ ଦାଲ ନେଇଥିଲି, ତ ମୁଇଁ 4 କପ୍ ପାଏନ୍ ନେମି, ତାର୍ ଚାର୍ ଗୁଣ୍ ପାଏନ୍ ନେମା। ଦେଖିପାରୁଛନ୍, କୁକରରେ ମୁଇଁ 4 କପ୍, ପୁରା 4 କପ୍ ପାଏନ୍ ନଉଛେ। ଟିକେ ବି ଅଧିକା ନାଇଁ ନେବେ କି ଟିକେ ବି କମ୍ ନାଇଁ ନେବେ, ପୁରା ସେମ୍ ଟୁ ସେମ୍ ଯେତ୍କି ନଉଛେ ପାଏନ୍, ସେଇ ହିସାବରେ ନେବେ। ଆପଣମାନଙ୍କର ବି ଦାଲ ପୁରା ରେଷ୍ଟୁରାଣ୍ଟ ବାଗି, ଢାବା ବାଗି ଲାଗ୍ବା। ଦେଖୁନ୍, 4 କପ୍ ମୁଇଁ ନେଇଗଲିନ, ଆମର୍ ନର୍ମାଲ ପାଏନ୍ ନେଇଛେ। ଯଦି ଆପଣମାନେ ଆଉ ଟିକେ ଆଗରୁ ବୁତରେଇ ଦେଇଥିବେ ବେଲେ 3 କପ୍ ନେଲେ ବି ପାଏନ୍ ଚଲବା। ଆଉ ଯେନ୍ ଦାଲକେ ଆମେ ଭଲ୍ କରି ସଫା କରିକି ଧୁଇକିରି ରଖିଥିଲା, ସେହି ଦାଲକେ ମୁଇଁ ଦେଇ ଦଉଛେ କୁକରରେ। ତାରପରେ ଦେଖୁନ୍, ଏଥିରେ ମୁଇଁ 1 ଚାମଚ ହଲ୍ଦି ପକେଇ ଦଉଛେ। ଦେଖବେ, ଆପଣଙ୍କର ଦାଲର କ୍ୱାଣ୍ଟିଟି ଦେଖିକରି ମୁଇଁ 1 ଚାମଚ ହଲ୍ଦି ପକେଇ ଦଉଛେ। ହଲ୍ଦି ପକେଇ ସାରିଲା ପରେ ଟେଷ୍ଟ ଅନୁସାରେ ମୁଇଁ ଏଥିରେ ପକେଇ ଦଉଛେ ନୁନ୍। ନୁନ୍ଟା ନିହାତି ଦେବେ, ନୁନ୍ଟା ଦାଲ ଟିକେ ସିଝାବାର୍ ଲାଗି ନା ବହୁତ ହେଲ୍ପ କରସି, ଆଉ ଦାଲର ଭିତର ତକ୍ ନୁନ୍ ଯାଏସି। ତ ଇଆଡ଼େ ଦେଖିପାରୁଛନ୍, ମୁଇଁ କାଟିକରି ରଖିଛେ ଗୁଟେ ମିଡ଼ିୟମ୍ ସାଇଜ୍ର ପିଆଜ, ଆଉ ଗୁଟେ ତେଜପତର, ଅଦା, ଲେସୁନ୍ ଆଉ ଟିକେ ବାକି ଲବଙ୍ଗ। ଇଟାକେ ଆମେ ଆମର୍ ଦାଲରେ ଦେଇଦେମା। ତ ଲେସୁନ୍ 10ରୁ 12 କୁଲା ଥିଲା, 1 ଇଞ୍ଚ ଅଦା ଥିଲା, ଗୁଟେ ତେଜପତର ଥିଲା, ଆଉ ଗୁଟେ ମିଡ଼ିୟମ୍ ସାଇଜ୍ର ପିଆଜ ଥିଲା। ଆଉ ଲବଙ୍ଗ ବି ନେଇଛେ ତିନ୍ ଚାରିଟା। ଆପଣମାନଙ୍କର ପାଖେ ଯଦି ବଡ଼ ଇଲାଚି କି ଛୋଟ ଇଲାଚି ଅଛେ, ଆପଣମାନେ ସେଟା ବି ଟିକେ ନେଇପାରବେ। ସେଥିରେ କାଣା ହେବା, ଦାଲ ଯେନ୍ ସିଝାସୁଁ, ଗୁଟେ କୁକରରେ ସିଝେଇ ଦେଲେ ଗୁଟେ ସ୍ମେଲ୍ ଆଏସି, ତ ସେ ସ୍ମେଲ୍ଟା ନାଇଁ ଆସେ। ଆଉ ଯଦି ଆପଣମାନେ କିଛି ଖଡ଼ା ମସଲା ଏଥିରେ ପକେଇ ଦଉଛନ୍, ଗୋଟା ମସଲା ପକେଇ ଦଉଛନ୍ ବେଲେ ତାର ସ୍ମେଲ୍ଟା ଆଉ ନାଇଁ ଆସେ। ତ ଦେଖିପାରୁଥିବେ, ମୁଇଁ ଢକ୍କନ ଲଗେଇଦେଲିନ, ଆଉ ପ୍ରେସର କୁକରର ସିଟିକେ ବି ଲଗେଇ ଦଉଛେ, ଆଉ ଦୁଇଟା ସିଟି ହାଇ ଫ୍ଲେମ୍ରେ ଆଉ ଗୁଟେ ସିଟି ମିଡ଼ିୟମ୍ ଫ୍ଲେମ୍ରେ ମୁଇଁ ଏଟାକେ ଲଗେଇ ଦଉଛେ। ଦେଖୁନ୍, ତିନିଟା ସିଟି ଆସିଛେ, ଗୁଟେ ମାନେ ସ୍ଲୋ ଫ୍ଲେମ୍ରେ ଆସିଛେ ଆଉ ଯୁଡ଼େ ହାଇ ଫ୍ଲେମ୍ରେ ଆସିଛେ। ତ ଦାଲଟା ଥଣ୍ଡା ହେଲେ କରି ଖୁଲବେ, ମାନେ କୁକରଟା ଥଣ୍ଡା ହେଲେ କରି ଖୁଲବେ। ଦେଖୁନ୍, ମୁଇଁ ଥଣ୍ଡା ହେଲାନ କି ଚେକ୍ କରୁଥିଲି, ଲେକିନ୍ ଥଣ୍ଡା ନାଇଁ ହେଇଥାଇ। ଯେତେବେଳେ ତାର ଗ୍ୟାସଟା ରିଲିଜ୍ ହବା, ତାରପରେ ଯାଇକରି ଖୁଲବେ। ଯେତ୍କି ବେଲେ ତ କୁକର ଥଣ୍ଡା ହଉଛେ, ସେତ୍କି ବେଲେ ତକ୍ ଆମେ କାଣା କର୍ମା, ଗୁଟେ ତଡ଼କା ରେଡ଼ି କର୍ମା। ତ ଦେଖୁନ୍, ମୁଇଁ କଢ଼େଇ ନେଇଯାଇଛେ, କଢ଼େଇରେ ଦେଇ ଦେଇଛେ ଗୁଟେ ବଡ଼ ଚାମଚ ରିଫାଇନ୍ ତେଲ୍। ଆପଣମାନେ ଚାହିଁଲେ ସୋରଷ ତେଲ୍ ଦେଇପାରବେ, ଲେକିନ୍ ରିଫାଇନ୍ ତେଲ୍ରେ ତାର ଫ୍ଲେଭର ବହୁତ ହି ବଢ଼ିଆ ଆସ୍ବା। ତାରପରେ ଏଥିରେ ମୁଇଁ ଦେଇ ଦଉଛେ 1 ଚାମଚ ଜିରା। ତାରପରେ ଜିରାଟା ଯେତେବେଳେ ତଡ଼କି ଯାଇଛେ, ମୁଇଁ ଏଥିରେ ଦେଇ ଦଉଛେ 10ରୁ 12 କୁଲା ଲେସୁନ୍କେ କାଟିକି ରଖିଥିଲି। ତ ସେଇ ଲେସୁନ୍କେ ଛୋଟ ଛୋଟ କରି କାଟିଥିଲି, ସେଟାକେ ଦେଇ ଦଉଛେ ଆଉ ଲାଲ ହେବାର ତକ୍ ରଖି ଦଉଛେ। ମୋର୍ ପାଖେ ଥିଲା ପିଆଜ ଶାଗ୍, ପିଆଜ ମାନେ ଉଇଲ୍ର ଶାଗ୍। ମୁଇଁ ଚାର୍ ପାଞ୍ଚଟା ଉଇଲ୍କେ ଆମର୍ ଘରେ ଜଗେଇ ଦେଇଥିଲି, ତ ସେଠି ତାର୍ ପିଆଜ ବାହାରିଥିଲା, ତ ମୁଇଁ ସେଟା ଦେଇ ଦଉଛେ। ଆପଣମାନଙ୍କର ପାଖେ ଥିବା ତ ଦଉନ୍, ନାହେଲେ ସ୍କିପ୍ କରିଦେବେ, ଲେକିନ୍ ଦେଲେ ତାର ଫ୍ଲେଭରଟା ବହୁତ ଭଲ୍ ଲାଗ୍ବା, ଟିକେ ୟୁନିକ୍ ଲାଗ୍ବା। ଆଉ ଗୁଟେ ମିଡ଼ିୟମ୍ ସାଇଜ୍ର ପିଆଜକେ ବି କାଟିକିରି ରଖିଥିଲ, ସେଟାକେ ବି ମୁଇଁ ଦେଇ ଦଉଛେ। ଏଟାକେ ଲାଲ କରିକିରି, ମାନେ ଗୋଲ୍ଡେନ୍ କରିକିରି ଭଲ୍ କରି ଭାଜ୍ମା। ଦେଖୁନ୍, ଭଲ୍ କରି ପିଆଜ ଶାଗ୍କେ ଆଉ ପିଆଜକେ ମୁଇଁ ଭଲ୍ କରି ଭାଜି ଦଉଛେ। ଟିକେ ଭଲ୍ କରି ଭାଜି ଦେବେ। ଅପସନାଲ୍ ଏ ପିଆଜ ଶାଗ୍ଟା ଦେବାଟା, ଯଦି ଆପଣମାନଙ୍କର ପାଖେ ଅଛେ ବେଲେ ଦେବେ, ଫ୍ଲେଭରଟା ବହୁତ ହି ବଢ଼ିଆ ଆସୁଥିଲା। ଆଉ ଦାଏଲ୍ରେ ପିଆଜର ପତର ଦେଲେ ନାଇକେଁ ବହୁତ ଭଲ୍ ଲାଗ୍ସି। ଯଦି ଆପଣମାନେ ଚାହିଁବେ କିନି, ଏଥିରେ ଟିକେ ବାକି କଡ଼ି ପତ୍ତା ପକେଇ ଦେଇ ପାରବେ, ନାହେଲେ ମେଥି ପତର ବି ଟିକେ ଉପରେ ପକେଇ ଦେଇ ପାରବେ, ଆହୁରି ଭଲ୍ ଲାଗ୍ବା। 1 ଚାମଚ ଏଥିରେ ମୁଇଁ red chilli powder, regular use ଯେନ୍ କରସାଁ, ସେଇଟା ମୁଇଁ ପକେଇ ଦଉଛେଁ। ଆଉ ଏଟାକେ ଭଲ୍ କରି ଭାଜି ଦଉଛେଁ। ଯେତେଲେ ବି ରେଡ୍ ଚିଲି ପାଉଡର ପକାବେ କି ଗୁଡ଼ ମସଲା କିଛି ବି ପକଉଛନ୍, ଫ୍ଲେମ୍କେ ସ୍ଲୋ କରିଦେବେ। ତାରପରେ ଦେଖିପାରୁଛନ୍, ଯୁଡ଼େ ମିଡ଼ିୟମ୍ ସାଇଜ୍ର ପାତଲଘଣ୍ଟା କାଟିକିରି ରଖିଥିଲି, ତ ସେଇ ପାତଲଘଣ୍ଟାକେ ମୁଇଁ ଏଥିରେ ଦେଇ ଦଉଛେଁ। ଆଉ ଏଟାକେ ଭଲ୍ କରି ଆମେ ଭାଜି ଦେମା। ଆଉ ପାତଲଘଣ୍ଟାକେ ଆମେ ସେତ୍କି ବେଲ୍ ତକ୍ ଭାଜ୍ମା, ଯେତେବେଲ୍ ତକ୍ ପାତଲଘଣ୍ଟାନୁ କଞ୍ଚା ସ୍ମେଲ୍ ନାଇଁ ପଲେଇ ଯିବା। ଦେଖୁନ୍, ପାତଲଘଣ୍ଟାକେ ଭଲ୍ କରି ମୁଇଁ ମସଲା ସାଙ୍ଗେ ମିଶେଇ ଦଉଛେ, ଆମର୍ ପିଆଜ ଲେସୁନ୍ ସାଙ୍ଗେ ମିଶେଇ ଦଉଛେ। ଆଉ ଏଥିରେ ଲେସୁନ୍ର କ୍ୱାଣ୍ଟିଟି ଟିକେ ବେଶୀ ଯାଏସି, ତ ଆପଣମାନେ ଟିକେ ଲେସୁନ୍ର କ୍ୱାଣ୍ଟିଟି ବେଶୀ ଦେବେ। ଆର୍ ଟିକେ ବାକି ମୁଇଁ ହଲ୍ଦି ପକେଇ ଦଉଛେଁ। ଯେତେବେଲେ ଦାଏଲ୍ର ସିଟି ଖୋଲିକିରି ମତେ ଲାଗଲା କି ଦାଏଲ୍ରେ ଆଉ ଟିକେ ହଲ୍ଦି ଲାଗିଥିତା, ତ ମୁଇଁ ହେଥିଲାଗି ଇହାଦେ ଟମାଟୋରେ ହଲ୍ଦି ପକେଇ ଦଉଛେଁ। ଆଉ ଏଟାକେ ଭଲ୍ କରି ବିଲେଇ ଦଉଛେଁ, ପାତଲ୍ଘଣ୍ଟାକେ ଭଲ୍ କରି ବିଲାମା। 2ରୁ 3 ମିନିଟ୍ ପରେ ନାଇକେ ପାତଲ୍ଘଣ୍ଟାଟା ଭଲ୍ ହେଇକିରି ବିଲି ଯିବା। ଦେଖିପାରୁଛନ୍, ପାତଲ୍ଘଣ୍ଟାଟା ପୁରା ବିଲି ଆସ୍ଲାନ। ଇହାଦେ ଆମେ କାଣା କର୍ମା, ଏଥିରେ ମୁଇଁ ପକେଇ ଦଉଛେଁ କସ୍ତୁରୀ ମେଥି। ଇତାର ଫ୍ଲେଭର ବହୁତ ହି ବଢ଼ିଆ ଲାଗ୍ବା। ଆଉ ଯଦି ଭାଜିକରି ପକାବେ ତ ଇତାର ଫ୍ଲେଭର ଆହୁରି ବଢ଼ିଆ ଲାଗ୍ସି। ତ ଯଦି ପାରବେ ବେଲେ ଭାଜିକରି ପକେଇଦେବେ। ତ ଦେଖୁନ୍, ଇହାଦେ ମୁଇଁ ତାକେ ଭଲ୍ କରି ମିକ୍ସ କରି ଦଉଛେଁ। ଆଉ ଏଥିରେ ମୁଇଁ ଅଧା ଚାମଚ ବାଗି ବଟର ପକେଇ ଦଉଛେଁ। ଯଦି ଆପଣମାନେ ଚାହେଁବେ, ଏଥିରେ ଗାଏ ଘି ପକେଇ ପାରବେ, ବଟରଟା ଅପସନାଲ ହେ। ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଏଥିରେ ଗାଏ ଘି ଟିକେ ପକେଇଦେବେ। ଆଉ ବଟର ଦେଲେ କାଣା ହେସି, ପୁରା ଢାବା ବାଗି, ରେଷ୍ଟୁରାଣ୍ଟ ବାଗି ଫ୍ଲେଭର ଆଏସି, ସେଥିଲାଗି ମୁଇଁ ବଟର ଟିକେ ଏଥିରେ ପକଉଛେଁ। ଆଉ ଯଦି ଚାହେଁବେ ବେଲେ ଆପଣମାନେ ଘି ବି ପକେଇ ପାରବେ। ତ ଏଥିରେ ମୁଇଁ ଟିକେ ବାକି ପକେଇ ଦଉଛେଁ ଗରମ ମସଲା ପାଉଡର। ଏଥିରେ ବେଶୀ ଫ୍ଲେଭର ମୁଇଁ ଆଡ୍ ନାଇଁ କରବା। ଯଦି ଆପଣମାନେ ଚାହେଁବେ, ଜିରା ପାଉଡର, ଧନିଆ ପାଉଡର ସବୁ ପକେଇ ପାରବେ। ତ ଦେଖୁନ୍, ମୁଇଁ ଟିକେ ବାକି ଭାଜଲା ଜିରା ପାଉଡର ବି ପକେଇ ଦଉଛେଁ। ଆଉ ଆପଣମାନେ ଚାହିଁଲେ ଧନିଆ ପାଉଡର ଟିକେ ପକେଇ ଦେଇ ପାରବେ, ପାଓ ଭାଜି ମସଲା ଟିକେ ପକେଇ ଦେଇ ପାରବେ, କିଛି ବି ମସଲା ଆପଣମାନଙ୍କର ପାଖେ ଅଛେ, ପୁରା ଅଧା ଅଧା ଚାମଚ ପକେଇ ଦେଇ ପାରବେ। ଲେକିନ୍ ଦାଏଲ୍ରେ ବେଶୀ ଫ୍ଲେଭର ନାଇକେ ମତେ ଭଲ୍ ନାଇଁ ଲାଗେ। ଦାଏଲ୍ଟା ଯେତ୍କି ସିମ୍ପଲ୍ ରହେସି ସେତ୍କି ଭଲ୍ ଲାଗ୍ସି। ଆଉ ସେ ମସଲାକେ ନାଇକେ ପାତଲ୍ଘଣ୍ଟା ସାଙ୍ଗେ ଭଲ୍ କରି ମୁଇଁ ମିଶେଇ ଦଉଛେଁ। ଆଉ ଇଟାକେ ସେତ୍କି ବେଲ୍ ତକ୍ ଭାଜବାର ଅଛେ, ଯେତେବେଲ୍ ତକ୍ ତାର୍ ଚାରିଆଡ଼ୁ ତେଲ୍ ନା ଆସ୍ବା। ଆଉ ଏଥିରେ ମୁଇଁ ଟିକେ ବାକି ଧନିଆ ପତର ପକେଇ ଦଉଛେଁ। ଧନିଆ ପତରଟା ଭାଜି ହେଇଗଲେ ନାଇକେ ଦାଏଲ୍ରେ ତାର୍ ଫ୍ଲେଭର ବହୁତ ହି ବଢ଼ିଆ ଆଏସି। ଥରେ ଏନ୍ତା ଆପଣମାନେ ଘରେ ବନେଇ ଦେଖୁନ୍। ଆପଣମାନେ ତ ସିମ୍ପଲ୍ କରିକି ଦାଏଲ୍ ରାନ୍ଧୁଛନ୍, ଟିକେ ବାକି ମୋର୍ ହିସାବରେ ରାନ୍ଧି ଦେଖୁନ୍, ଦେଖବେ ବିଲକୁଲ ଦାଲ୍ ତଡ଼କା ହୋଟେଲ ନୁ ଆନବାର ଭୁଲି ଯିବେ, ଦାଲ୍ ତଡ଼କା ବାହାରେ ଖାଇବାର ବିଲକୁଲ ବି ଭୁଲି ଯିବେ। ଦେଖିପାରୁଛନ୍, ଚାରିଆଡ଼ୁ ତାର୍ ତେଲ୍ ଆସିଗଲାନ, ତ ମସଲାଟା ଆଉ ପାତଲ୍ଘଣ୍ଟାଟା ଆମର ବହୁତ ବଢ଼ିଆ ହେଇକରି କଷି ହେଇଯାଇଛେ, ମାନେ ଭାଜି ହେଇଯାଇଛେ ମସଲାଟା। ତ ଇଆଡ଼େ ଦେଖୁଛନ୍, ଦାଏଲ୍ଟା କେତେ ବଢ଼ିଆ ହେଇକରି ସିଝିଛେ। ଆଉ ଦାଏଲ୍କେ ମୁଇଁ ଟିକେ ଭଲ୍ କରି ମିକ୍ସ କରି ଦଉଛେଁ। ଇହାଦେ କାଣା କର୍ମା ଆମେ, ଦାଏଲ୍ଟା ମିକ୍ସ କରି ସାରିଲା ପରେ ଯେନ୍ ଆମର୍ ମସଲାଟା ବସେଇଥିଲା ପିଆଜରଟା, ସେଥି ଆମେ ଦାଏଲ୍କେ ଦେଇଦେମା ଆଉ ଟିକେ ବାକି ପାଏନ୍ ଦେଇଦେମା। କାଁ କରି ଦାଏଲ୍ଟା ମତେ ବେଶୀ ଟିକେ ମୁଟା ମୁଟା ଲାଗୁଥିଲା, ତ ଟିକେ ବାକି ପାଏନ୍ ଦେଲେ କାଣା ହେବା, ସେ ପାଏନ୍ଟା ଅଣ୍ଟିଯିବା, ମାନେ ପାଏନ୍ଟା ଶୁଖିଯିବା, ଆଉ ଦାଏଲ୍ ଯେତ୍କି ଆମର୍ ବହଲିଆ ରହିବାର କଥା ରହିଯିବା। ଆପଣମାନେ ସୋର୍ କରବେ ଏଥିରେ ଗରମ ପାନି ଦେବେ, ବିଲକୁଲ ବି ଥଣ୍ଡା ପାନିର ୟୁଜ୍ ନାଇଁ କରବେ। ଗରମ ପାଏନ୍ ଦେଲେ କାଣା, ସେ ଫ୍ଲେଭରଟା ତାର୍ ଉଡ଼ି ନାଇଁ ପାରେ ଆଉ ବହୁତ ହି ବଢ଼ିଆ ଲାଗ୍ସି। ଦେଖୁନ୍, ମୁଇଁ ଏଥିରେ ଟିକେ ବାକି ଉଷୁମ କରିକିରି ପାଏନ୍ ଦେଇ ଦେଇଥିଲି, ଅଧା ଗ୍ଲାସ୍ ବାକି। ଆପଣମାନଙ୍କୁ ଯେତ୍କି ମୁଟା ରଖବାର ଅଛି, ସେଇ ହିସାବରେ ଆପଣମାନେ ପାଏନ୍ ୟୁଜ୍ କରବେ। ତ ଦେଖୁନ୍, ଦାଏଲ୍ଟା ଆମର୍ ବହୁତ ବଢ଼ିଆ ହେଇକରି ହେଇଗଲାନ। ଗୁଟେ ମାନେ ଥରେ ଉବାଲ ଆସବାର୍ ତକ୍, ଗୁଟେ ଫୁଟା ଆସବାର୍ ତକ୍ ଆମେ ତାକେ ଫୁଟାମା, ବେଶୀ ଫୁଟାବାର୍ ନାଇଁନ। ଜଷ୍ଟ ଗୁଟେ ଉବାଲ ଆସିଗଲେ ନାଇକେ ଆମେ ବନ୍ଦ କରିଦେମା। ଦେଖିପାରୁଛନ୍, ତାର୍ ଦାଏଲ୍ର କେତେ ବଢ଼ିଆ ଥିକନେସ୍ ଅଛେ। ଆପଣମାନଙ୍କୁ ଯେତ୍କି ମୁଟା ଦରକାର, ସେଇ ହିସାବରେ କରବେ। ଦେଖୁନ୍, ଦାଏଲ୍ ତଡ଼କା ରୁଟିରେ ବି ଖାଇ ହେସି, ଭାତରେ ବି ଖାଇ ହେସି, ତ ଆପଣମାନେ ଯେନ୍ତି ଖାଇବେ ସେଇ ହିସାବରେ କରବେ। ଯଦି ଶୁଖା ଭାତରେ ଖାଉଛନ୍, ଟିକେ ମୁଟା କଲେ ବି ଚଲବା, ଆଉ ଯଦି ରୁଟିରେ ଖାଉଛନ୍ ବେଲେ ଟିକେ ପତଲା କରିଦେବେ, ତ ଆଉ ଭଲ୍ ଲାଗ୍ବା। ଆଉ ମତେ ତ ଦାଲ୍ ତଡ଼କା ମୋର୍ ଫେଭରେଟ୍ ହେ। ମୁଇଁ ଯେବେ ବି ମତେ ଭଲ୍ ଲାଗ୍ସି, ମୁଇଁ ଦାଲ୍ ତଡ଼କା ଟିକେ ଟିକେ ଇ ଟାଇପ୍ରେ ବନାସି ଘରେ। ଦେଖୁନ୍, ଦାଲ୍ ତଡ଼କା ଆମର୍ ରେଡ଼ି ହେଇଗଲାନ, ତ ଇଥିରେ ଆମେ ଗୁଟେ ଲାଷ୍ଟ ତଡ଼କା ଲଗାମା। ଦାଲ୍ଟା ପୁରା ବହୁତ ବଢ଼ିଆ ହେଇକି ରେଡ଼ି ହେଇଯାଇଛେ। ଆଉ ଦେଖୁନ୍, ଏଥିରେ ମୁଇଁ ନେଇଯାଇଛେ 1 ବଡ଼ ଚାମଚ ରିଫାଇନ୍ ତେଲ୍ ଆଉ 1 ଚାମଚ ବଟର୍। ବଟର୍ଟା ଦେଲେ କାଣା ହେସି, ଫ୍ଲେଭର ପୁରା ହୋଟେଲ ବାଗି ଆଏସି। ଏଥିରେ ମୁଇଁ ଦେଇ ଦଉଛେ 1 ଚାମଚ ଜିରା। ଯେତେବେଲେ ତେଲ୍ ଆଉ ବଟର୍ଟା ଗରମ ହେବା, ସେତ୍କି ବେଲେ ହିଁ ଦେବେ ତେଲ୍, ଆଉ ଯେତେବେଲେ ବଟର୍ ଗରମ ହେବା, ସେତେବେଲେ ହିଁ ଦେବେ। ତାପରେ କି ଜିରାର ଫ୍ଲେଭର ଆଏସି, ଗରମ ନାଇଁ ଥିଲେ ବିଲକୁଲ ବି ନାଇଁ ଦେବେ। ଜିରାଟା ଯେତେବେଲେ ଫୁଟିବା, ମୁଇଁ ସେଥିରେ ଦେଇ ଦଉଛେ ଯୁଡ଼େ ଶୁଖା ମିର୍ଚା, ଟିକେ ବାକି ହେଙ୍ଗୁ ଆଉ ଲେସୁନ୍। ଇଟାକେ ଭଲ୍ କରିକିରି ଆମେ ଭାଜିଦେମା। ଏଥିରେ ଲେସୁନ୍ର ଫ୍ଲେଭରଟା ବହୁତ ବଢ଼ିଆ ଆଏସି, ସେଥିଲାଗି ଲେସୁନ୍ ଟିକେ ଜହ ଦିଆ ହଉଛେ। ଆଉ ତାରପରେ ଦେଖୁନ୍, ଏଥିରେ ମୁଇଁ ଦେଇ ଦଉଛେ 1 ଚାମଚ ରେଡ୍ ଚିଲି ପାଉଡର। ଆଉ ଇଟା ଯେନ୍ତା କଲେ ବି ଦେବେ, ଇତାର ଫ୍ଲେଭର ଦେଖିବେ କେତେ ବଢ଼ିଆ ଆସ୍ବା। ଇଟା ହିଁ ମେନ୍ ଇନଗ୍ରିଡ଼ିଏଣ୍ଟ ହେ ଆମର୍ ଦାଲ୍ ତଡ଼କାର। ତ ଦେଖୁନ୍, ଦାଲ୍ଟା ଆମର ପୁରା ବହୁତ ବଢ଼ିଆ କରି ରେଡ଼ି ହେଇଯାଇଥିଲା, ଥଣ୍ଡା ବି ହେଇଯାଇଥିଲା। ତ ଲାଷ୍ଟକେ ମୁଇଁ ତାର ଉପରେ ଦେଇ ଦଉଛେ ଆମର ତଡ଼କା। ଆଉ ତଡ଼କା ଦେଇ ସାରିଲା ପରେ ଏଟାକେ ଆମେ ଢାପି କରି 15ରୁ 20 ମିନିଟ୍ ରଖିଦେମା। ଯେତେବେଲେ ଖାଏମା ସେତେବେଲେ ମିକ୍ସ କର୍ମା। କାଁ କରିକି ଇ ଯେନ୍ ତଡ଼କା ଲଗେଇଛେଁ, ଇ ତାର ଫ୍ଲେଭରଟା ପୁରା ଦାଲ୍ ଭିତର ତକ୍ ଯିବା ଆଉ ତାର ଫ୍ଲେଭରଟା ବହୁତ ହି ଇନହାନ୍ସ ହେବା। ତ ଏଟାକେ ଆମେ ଢାପି ଦେମା ପୁରା ଅଧା ଘଣ୍ଟା, ବିଲକୁଲ ବି ମିକ୍ସ କରବାର ନାଇଁନ। ତ ଇତାର ଉପରେ ଆମେ ଟିକେ ବାକି ଧନିଆ ପତର କାଟିକିରି ମୁଇଁ ରଖିଥିଲି, ସଫା କରି ଧୁଇ ନେଇଥିଲି। ଆଉ ସେ ଧନିଆ ପତରକେ ତାର ଉପରେ ଦେଇଦେମା ଆଉ ଢାପିକିରି ରଖିଦେମା। ଯଦି ପାରବେ ବେଲେ ତାର ଉପରେ ଗରମ ମସଲା ବି ଟିକେ ଦେଇଦେବେ, ଆଉ ଏଟାକେ ଢାପିକିରି ରଖିଦେଇଥିବେ। ବହୁତ ଲୋକ୍ ଇତାର ଉପରେ ଗୁଆ ଘି ଦେସନ୍, ଗୁଆ ଘି ଦେଲେ ବି ଫ୍ଲେଭର ବହୁତ ହି ଭଲ୍ ଲାଗ୍ସି। ଲେକିନ୍ ଗୁଆ ଘି ଯଦି ଦେଇଦେବେ କାଣା ହେସି, ଦାଲ୍ଟା ଜହ ଆଉ ଖାଇ ନାଇଁ ହୁଏ, ମୁହଁ ମାରି ନେସି, ସେଥିଲାଗି ବୋଲି ମୁଇଁ ବଟରର ୟୁଜ୍ କରିଛେଁ। ତାରପରେ ଦେଖୁନ୍, ଅଧା ଘଣ୍ଟା ପରେ ଦାଲ୍ର ଲୁକ୍ କେତେ ସୁନ୍ଦର ଆଉ କେତେ ଥିକ୍ ହେଇଯାଇଛେ ଯେ। ଦାଲ୍କେ ଟିକେ ପତଲା ରଖିଥିବେ, କାଁ କରି ଯେତେବେଲେ ଦାଲ୍ଟା ଥଣ୍ଡା ହେସି ସେଟା ଆଉ ମୋଟା ହେଇଯାଏସି, ତ ଆପଣମାନେ ଟିକେ ପାନିଆ ରଖିଥିବେ। ଦେଖୁନ୍ କେତେ ବଢ଼ିଆ ହେଇଛେ, କେତେ ବଢ଼ିଆ ଦିଶୁଛେ। ଦେଖବାର୍ କେ ଯେତେ ସୁନ୍ଦର ଲାଗୁଥିଲା ନାଇଁ କେଁ, ଖାଇବାର୍ କେ ଆହୁରି ବଢ଼ିଆ ଲାଗୁଥିଲା। ଆର୍ ରୁଟି ସାଙ୍ଗେ ଯଦି ଇ ଦାଲ୍ ତଡ଼କା ଥରେ ମିଲି ଯାଇଛେ ନାଇଁ କେଁ, ଆଉ ଆପଣମାନଙ୍କୁ କାଣା କହେମି। ଛୁଆମାନେ ତ ଇଟା ଖାଇଲେ ଆଉ ତାହାକୁ ଏତ୍କି ବଢ଼ିଆ ଲାଗଲା ଫ୍ଲେଭର ଯେ ସେମାନେ କହୁଛନ୍, "ମା, ନେକ୍ସଟ ଟାଇମ୍ ଇ ରେସିପି ଫେର୍ ଥରେ ବନାବ।" ତ ଯେନ୍ ମାନେ ନୂଆ ଆସିଛନ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍। ମୁଇଁ ସହଜ ତରିକାରେ ଆପଣମାନଙ୍କୁ ନୂଆ ନୂଆ ରେସିପି ଆନିକରି ଦେଖାସି। ଫେସବୁକ୍‌ରେ ଦେଖୁଥିଲେ ଫଲୋ ନିଶ୍ଚୟ କରିଦେବେ, ଲାଇକ୍ ଟି ଆଉ ସବସ୍କ୍ରାଇବ୍।